ହେ ଉପରେ ବି ଥିଲା ହୋ, ଗଛ ଉପରେ। କେତେ ଦିନ ଖାଇବ ମୁନଗା ଶାଗ? ଆମେ ଯେତେ ଦିନ ଖାଇମୁ, ଆର୍ କାଁ, ଆମେ ନି ଖାଇମୁ ନା ବଲ? Friends, good afternoon. ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ଇଟା ଦୁଇଟା ଅଛି। ଆମେ ଯିମୁ ଏବେ କା ଆମର୍ ଗାଁ। ତ ସେଥିର୍ ଲାଗି ଇଟା ଦେଖ, ମୁନଗା ତୁଲା ଚାଲିଛେ। ଭାଇ ଗଛ ଜଗେଇଛେ, ମୁଇଁ ନି ଖାଇମି ନା କେ ଦେଖ ହେ। ହେ ଉପରେ ଥିଲା ଯେ, ହେ ଗଛ ଉପରେ, ଗଛ ଉପରେ। ଆ ହିଆଡ଼େ ଚୁପା ତ କେନେ ଗୋଟେ ତୁଲି ନି ଗଲା। ଦେଶୀ ମୁନଗା ଦୁରା ଝାଡ଼ି ଦେବ। ହେଲା ନା ଦେଶୀ ମୁନଗା ବି। କାଲି ଆୟୁ ଚଗିଥିଲା। ଇଟା ଗୁଟେ ଦିନ ହେବା, ଦେଶୀ ମୁନଗା ଗୁଟେ ଦିନ ରାନ୍ଧମୁ। ପାତଲଘଣ୍ଟା ଶସ୍ତା ହେଇଛେ, ମସଲା ଟିକେ ଦେଇକରି ବସ୍ ଘାଣ୍ଟମୁ। ତ ଆପଣମାନେ ଭିଡିଓକେ କଣ୍ଟିନ୍ୟୁ ଦେଖିବେ, ଭିଡିଓ ଭଲ ଲାଗିଲେ ଗୁଟେ ଲାଇକ୍ ଜରୁର ସେ କରବେ। ଆଜ୍ ଆମର ବେଙ୍ଗଟି କୁର୍ଦି ଛନ୍ଦ ଦେଖୁଛ, କେନ୍ ଭୁରକୁଟି କରିଛେ। ହେ ଦେ, ହେ ଖେନି, ହେ ଖେନି, ହେ ଗୁଟେ ଖେନି ଭାଙ୍ଗି ଦବ ବୋଇଲେ ହେଇଯିବା ନା। ଲେଟ୍ ଦେ। ତୋର୍ ଆଇକେ ଝାରି ଦେଲୁ ଯେ ଆମର୍ ଲାଗି ବି ତ ଦୁରା ଝାରିଥିତୁ। କେତେବେଲେ ନେଇ ନେ, ଆର୍ ଛନେ ସିନା ନେଇ ନେବେ ନି, ଖରା କରୁଥିଲା ବେଲକେ। କାଲି ଚାର୍ ଥର କରି କହେନି ଯେ ଝାରିଥିବୁ, ଦୁରା ଝାରିଥିବୁ ବୋଲି, ତୁଇ ଶୁନଲୁ କା ମୋର୍ କଥା? ଦେଖ କେନ୍ତା ଚଗୁଛନ୍ ଯେ। ଦେଖୁଛ, ଛୁଟା ଲୋକ୍ ରେ, ଗୁଲଗୁଲା ବିଚରା। ସୁତି ଫୁଲି ଯାହା ମିଲଲା ସବୁକେ କିନି ଇନ ତୁଲି ପକେଇଥିଲେ, ଆରୁ ଛୋଟ୍ ମୁନଗା ବଡ଼୍ ମୁନଗା ସବୁ। ଆୟୁ ଅଂଶିକା କେତେ ଉଷଦ୍ ପୁରା ଯିବାର୍ ଲାଗି ଗାଁ, କାରଣ ଶିବରାତ୍ର ଦେଖି ଯିବାର୍ ଅଛେ କିନି, ହେଥିର୍ ଲାଗି, ନାଇଁ ହେଲେ କିନି ଇମାନେ ଉଷଦ୍ ବି ନାଇଁ ହୁଆନ୍। ଆର୍ ମୁଇଁ କିନି ଆଏଜ୍ ନାଇଁ ଜୁଗରେଇଥିନି ବଲ ତ ସକାଲୁ ଆମର୍ ଇନ ଲାଇଟ୍ ନାଇଁ ନା କେଁ ହେଲା ଯେ, ତାପରେ କିନି ଆସ୍ଲା ପରେ ହରତ୍ ମାରତ୍ ଖାଲି ବସ୍ ବାହାରିବାର୍ ଥିସି ଆମର୍ ଘରେ। ତ ହରବର୍ ତରବର୍ ହେଇକରି କିନି କଲମ୍ ଖାତାରୁ ନେଇ କରି କିନି ଆଡମିଟ୍ କାର୍ଡ, ଇଟା ବହୁତ୍ ଜରୁରୀ ଜିନିଷ୍ ଏ। ବହି ପତର୍ ଛାଡ଼ି ହେଲେ ତ ଛାଡ଼ି ହେବାନି କେଁ। ଆର୍ ଡ୍ରେସ୍ ପତର୍ ମୁଇଁ ସବୁ ହେନ ଛାଡ଼ି କରି ଆସିଛେ, ତ ଏଥର କିଛି ନେଇ କରି ନାଇଁ ଯାଏ। ଖାଲି ସ୍କୁଲ ଡ୍ରେସ୍ ଯେନ୍ଟା କି ମୁଇଁ ସାୟଦ୍ ଆନି କରି ଆସିଥିନି, ପିନ୍ଧି କରି ଆସିଥିନି ଯେ ମୋର୍ ସୋର୍ ନାଇଁ ନା, ତ ହେଇଟା ଗୁଟେ ଖାଲି ଧରୁଛେଁ ବଲ ତ। ଆରୁ ଇନ ଆୟୁ ଅଂଶୀରଟା ଖାଲି ଧର୍ମି, କାରଣ ଅଂଶୀ ମୋର୍ ସାଙ୍ଗେ ରହେବା, ଆୟୁ ମୋର୍ ସାଙ୍ଗେ ନାଇଁ ରହେ, ସେ ପଲେଇ ଆସ୍ବା, ତ ହେଥିର୍ ଲାଗି କିନି ମୋର୍ଟା ଖାଲି ଧରୁଛେଁ। ଆରୁ ପିନ୍ଧି କରି ଯେନ୍ ଯେନ୍ଟା ଯିବାର୍ ଅଛି କିନି ସେଟା ମାନକେ ଅଲଗା ରଖି ଦଉଛେଁ। ତ ଇଟା କିନି ଆୟୁ ନଉଛେ ଶାଗ୍ ତୁନ୍, ମାନେ ସିଆଡ଼େ କାଣା କାଣା ଦେବ୍ ଯୁଗରେ ଦଉଛନ୍ ମିଲକେ ସେ ନଉଛେ। ତ ମୁଇଁ କିନି ଏନ୍ତା ଯେବେ ବି ଯାଏସିଁ କିନି ପୁରା ହରବର୍ ତରବର୍ ହେଇକରି ସକାଲୁ ଯଦି ଯୁଗରାବ ବେଲେ କିନି ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସୋର୍ କରି କରି ଯୁଗରାବ ହେ କିନି। ଲେକିନ୍ ଯେତେବେଲେ ଆମେ ଯାଏସୁଁ କିନି ଖାଲି ହରବର୍ ହେଇକରି ଯାଏସୁଁ, ତ ମୁଇଁ ସୋର୍ ବି ନାଇଁ କରିପାରଥି। ଆର୍ ସବୁ ଜିନିଷ୍ ଯେତେବେଲେ ସୋର୍ କରବ ନି କେଁ, ଇଆଡ଼େ ଛୁଆମାନକେ ରେଡି କରବ, ପୁରା ନିଜର୍ ପୁରା ବେଣ୍ଡ ବାଜି ଯାଏସି ଜାନିଛ କିନି। ତ ଆଏଜ୍ କିନି ଆମର୍ ବେଙ୍ଗଟି କୁରି ଦେଇଛନ୍ ବେଲକି କିନି ମତେ ତ ଭଲ୍ ନାଇଁ ଲାଗବାର୍, କାରଣ ମୁଇଁ ଏନ୍ତା କେବେ ବି କୁରି ନାଇଁ ନି କେଁ। ତ ସେମାନେ କହେଲେ, "ଆନ ମୁଇଁ କୁରି ଦେସିଁ, କୁରି ଦେସିଁ" ବେଲେ ତ ହଁ କୁରି ଦିଅ ହେଲେ ବୋଲଛେଁ। ତ କେନ୍ତା ଦିଶେ କହେବ ଜରୁର୍ ସେ ମତେ। ତ ଚାଲନ୍ ଫେର୍ ମୁଇଁ ପାଲ୍ଟି ପୁଲ୍ଟା କରି ବାହାରିସିଁ। ଆର୍ ଇନ ସବୁ ଜିନିଷ୍, କଲଗେଟ୍ ବ୍ରସ୍ରୁ ନେଇ କରି କିନି, କଲମ୍ ତକ୍ ନେଇ କରି କିନି ମୁଇଁ ଗୁଟେ ଗୁଟେ ପୁରା ହରେକ୍ ଜିନିଷ୍ ପୁରା ସୋର୍ କରି କରିକିନା ଭରସିଁ। ଇଟା ଭର୍ନି, ହେଟା ଭର୍ନି, ସେଟା ଭର୍ନି, କ୍ରିମ୍ ଭର୍ନି କିନି, ପାଉଡର୍ ଭର୍ନି କିନି, ଲିପଷ୍ଟିକ୍ ଭର୍ଲି କିନି, କାରଣ ଇ କ୍ରିମ୍ ସେ କ୍ରିମ୍ ମୁଇଁ ଏନ୍ତା ସବୁ ତ ନାଇଁ ଲଗାଏ କିନି, ତ ହେଥିର୍ ଲାଗି ସବୁ ଜିନିଷ୍ ମତେ ସୋର୍ କରି କରିକିନା ଭରବାକେ ପଡ଼୍ସି ଗୁଟେ ଗୁଟେ କରି, ଗୁଟେ ଗୁଟେ କରି। ତ ଇନ ସବୁ ପେକିଂ କର୍ମି। ଆର୍ ସକାଲୁ ଲାଇଟ୍ କେଁ ହେଲା ନାଇଁ ନା ଯେ ମୁଇଁ ବି ନାଇଁ ବୁଝି ପାରବାର୍। ହେନ୍ତା ତ ଲାଇଟ୍ କିନି ସବୁଦିନ୍ ଯାଏସି ବଲ ତ, ଲେକିନ୍ ଯାଇକରି ଆଏସି ବି। ଆଏଜ୍ କିନି ଯାଇଛେ ଯେ, ଯାଇଛେ ଯେ, ଯାଇଛେ ଯେ, କାଣା କାମ୍ ଚାଲୁଥିବା ହେବା ହେଥିର୍ ଲାଗି ନି କେଁ। ତ ଇନ ମୋର୍ କାନର୍ ମନ୍କେ ଖୁଲିଦେଲି, ଆରୁ ଅଲଗାଟା ଗୁଟେ ଗୁଟେ ପିନ୍ଧି ପକାଲି, ଆରୁ ତାପରେ ଘରୁ ହିଁ ପିନ୍ଧି କରି ଯିମି ନା, ଶିବରାତ୍ର ଦେଖି ଯିବାର୍ ଅଛେ, ତ ସେଥିର୍ ଲାଗି ଘରୁ ପିନ୍ଧି କରି ଏଖା ପଲେଇ ଯିମା ନି କେଁ। ହେନକେ ଗଲେ ଆର୍ କେତେ ପାଲ୍ଟିମା, ତ ସେଟା ନେକ୍ସଟ ଭ୍ଲଗ୍‌ରେ ଆପଣମାନଙ୍କୁ ଦେଖବାର୍ ଲାଗି ମିଲବା। ମୁଇଁ ନେକ୍ସଟ ଭ୍ଲଗ୍ ଆପଣମାନଙ୍କ ସାଙ୍ଗେ ସେୟାର କରମି। ଇଟା ତ ବହୁତ ଛୋଟିଆଟା ଗୁଟେ ସେୟାର କରୁଛେଁ, କାରଣ ମୁଇଁ କିନି ଭିଡ଼ିଓ ବନେଇ ନି ପାରଲି, ପୁରା ଏତେ ହରବର ଯେ କିନି କାଣା କି ଭିଡ଼ିଓ ବନାମି କହ। ତ ଦେବ୍ ଏବେକା ଯାଇକରି ବଜାରରୁ ଆସିଲେ, ସେ ଆଡ଼ୁ ସେ ଖାଇକରି ଏଖା ଆସିଲେ। ଯଦି ଫୋନ୍ କରିଥିତେ ମୁଇଁ ଖାଇକରି ଯିମି ବୋଲିଥିଲେ, ମୁଇଁ ରାନ୍ଧବାର୍ ଟାଇମ୍ ତ ବଚିଥିତା। ତ ରାନ୍ଧା ବଢ଼ା କରବ, ତାପରେ ଖାଏବ, ଖାଏଲା ଖୁରି ନା ମାଞ୍ଜବ, ଇ ସବୁ ଯତନ ପତନ କରି କରି ଯିବାର୍ ଥି ହିଁ ନିକେ ବଜା ବାଜି ଯାଏସି। ତ ସବୁ କାମ୍ ସାରନି ଆର୍ ତାପରେ କିନି ଖା ପିଆ କରିକିନା ଆମେ ରେଡ଼ି ଥିନୁ। ବସ୍ ଖାଲି ଦେବ୍ ଖାଇବାର୍ ବାକି ଥିଲା। ତ ସେ ଆସିଲେ କିନି କହିଲେ ଗାଧି ବୁଡ଼ି ସାରଲେ ଫେର୍, ହେଁ, ତାପରେ ଖାଇ ଆସ ବେଲା ବେଲକେ କହୁଛନ୍ ନାଇଁ, ମୁଇଁ ଖାଇକରି ଆଇଛେଁ ନା। ତ ଖାଇକରି ଆଇଛ ବେଲକେ କାଁ ଆଜ୍ ଫୋନ୍ କରିଦିନେ ପାର, ଆମେ ସବୁ ଜିନିଷ୍ ସାରବାର୍ କଥା କିନି ଆଗରୁ ଆଗରୁ ବେନି। ତାପରେ କିନି ସିଆଡ଼େ ଶାଗ୍ ତୁନ୍ ମାନେ ସବୁ ଗଦେଇ ଗୁଦା ଦେଲି। ଆଉ ଇନ ତରବୁଜ ଗୁଟେ ଆନିଥିଲି, କାଟଲି ଯେ କିନି ବିଲକୁଲ ମାନେ ସୁଆଦ୍ ନାଇଁ। ପାଚବାର୍ ହିଁ ନାଇଁ ତ କାଣା କେ ସୁଆଦ୍ ଥିବା ନିକେ, ପୁରା ସିଟୋ ନାଇଁ କି ପିଟୋ ନାଇଁ, ହେନ୍ତା ଟାଇପ୍‌ର। ତ ଇନ ତାପରେ ଯାହା ପଡ଼ିଛେ ବେଲେ ପଡ଼ିଥାଉ, ଆରୁ ସବୁ ଜିନିଷ୍ ମୁଇଁ ଆସିଲେ ସକଲିମି ନା, ଆରୁ ତମେ ବାହାର ହ ବେଲେ। ତ ଯେତେ ହରବର ଥିଲେ ହେଲେ ଖାଇବାରେ କମି ହେସି ବୋଲଛ, ମୁଇଁ ଖାଇବାରେ କମି ନାଇଁ କରେ, ମୁଇଁ ତ ଖାଏମି ଏଖା ଖାଏମି। ତ ଇନ ଖାଇଦେନି, ଫେର୍ ବି ଘିନି ଆନଲାଟା ତରବୁଜକେ କାଁ କରବ କହ, ସିଟୋ ନାଇଁ କି ପିଟୋ ନାଇଁ ଫେର୍ ବି। ତ ଆର୍ କାଁ କାଣା ମାନେ ସବୁ ମାନେ ଯଉଛେଁ ବେଲକେ କିନି ସବୁ ଯୁଗରେ ପକେଇଥିସି ମୁଇଁ, କାଏଁଥିଲେ ଯୁଗରାସି ଦେଖ, ଘରେ କିଏ ଖାଏନି ଆର୍ ମୁଇଁ ଆନା ଜାନା ତ ହଉଥିମି ବଲ ତ ହେନ୍ତା ନେସି ଯାଇକରି ରହିଯିମି। ଫେର୍ ବି ଭରି ଦେଇଥିସି। ଆର୍ ଇନ ଭୁଜା ଦୁରା ଥିଲା କିନି ଭୁଜାକେ ବି ଭରି ଦେଇଥିନି ବେଗ୍ ଗୁଟେ ଥି। ଆରୁ ଶାଗ୍ ତୁନ୍ ମାନେ କାଁ କାଣା ଦୁରା ଏନ୍ତା ଏବେ ତ ବେପାର୍ କରୁଛୁଁ ବେଲକେ କିନି କାଁ କାଣା ଦୁରା ଥିବା ବେଲେ ନିକେ ଯଦି ଯେନ୍ଟା ବି ଗୁଟେ ଦୁଇ ଦିନରେ ଖରାପ୍ ହେଇଯିବା କି ମାନେ ବଜାର୍‌କେ ବିକି ନାଇଁ ନି ପାରୁଥିବେ କି ଦେଖ କାଲ୍‌କେ ଆମେ ଆସ୍ମୁ ନାଇଁ ଆସ୍ମୁ, ତ ସେଟା ତାକର୍ ଇଟା ହେଇଯିବା। ତ ହେନ୍ତା ଶାଗ୍ ତୁନ୍ ମାନକେ ସବ୍ ଆମେ ଭରି ଭୁରା ଦେଇଥିସୁଁ। ଆରୁ ତ ଯେତେବେଲେ ମୁଇଁ ହରବର୍ ହେସି ମୋର୍ ସାଙ୍ଗେ ହେନ୍ତା ହି ହେସି। ଆର୍ ସେ ଆଡ଼କେ ସେ ବେଗ୍ ବୁଚକି କରି ସେ ଆଡ଼କେ ସେ ଭୁଜା ପଡୁଛେ। ଆରୁ ଇଥି କିନି ମିଠା ଥିଲା, ମୁଇଁ ଜାନି ନାଇଁ ଥିଲି। ତ ସେ ମିଠା ବି ହେଟା କିନି ବାହାରକେ ବାହାର କରି କରି କିନା ରଖି ଦଉଛେଁ। ଆର୍ ଆୟୁକେ କିନି ଟିକେ ବର୍ଗିନି ଇଟା ଟିକେ ଧର୍ ରେ ବେଟା ବୋଲି କରି। ତ ଆର୍ ପିନ୍ଧା ପୁନ୍ଧି କର ଆର୍ ମୁହୁଁ ମୁହାଁ ଧୁଇ କରି କିନି କୁରି ରାପି ହିଅ ଜଲ୍ଦି ଜଲ୍ଦି। ଆର୍ ମୁଇଁ କିଛି କରି ନାଇଁ ପାରେ, ଆର୍ ଫେର୍ ମୋର୍ ଅପେକ୍ଷା କରିକିନା ନାଇଁ ବସ ବେନି। ଆର୍ ସେମାନଙ୍କର୍ ଡ୍ରେସ୍ ମୁଇଁ ଅଲରେଡ଼ି ବାହାର୍ କରି ଦେଇଛେଁ। ତ ସେ ଦୁଇଟା ଯାଇକରି ପିନ୍ଧି ପକାବେ, ଆୟୁ ଆର୍ ଅଂଶୀ କରି, ଆରୁ ମୁଇଁ ଆର୍ ପିନ୍ଧେ ନାଇଁ ପାରେନା ବେନି। ଯେବେ ବି କିନି ଯାହିଁ ଯିବାର୍ ଥିବା କିନି ମାନେ କାଣା କରସନ୍ କି ସେମାନେ ନିଜେ ନିଜେ ଗୁଟେ ପ୍ୟାଣ୍ଟ କୁର୍ତ୍ତା ଲଗେଇ ହି ଦେବେ, ଆର୍ ସେମାନଙ୍କର ଫେର୍ ନିଜେ ହି ଇମାନେ ହି ବାହାର୍ କରିଦେବ ଜାନିଛ। ତ ପ୍ୟାଣ୍ଟ କୁର୍ତ୍ତା ଲଗେଇ ଦେବେ ଆର୍ ଚାଲ, ସରଲା ମୋର୍ ସରଲା, ଚାଲ। ଇଆଡ଼େ ଯେନ୍ ଲୋକଟା ବାହାରି କରି ଯାଏସି, ସେ ଲୋକର୍ ହି ବଜା ବାଜୁଥିସି, ଆର୍ ଅଲଗା କାହାର୍ ବଜା ନାଇଁ ବାଜେ ରେ ଭାଇ, ନାଇଁ କେଁ? ତ ନଡ଼ିଆ ଗୁଟେ ଆନିଥିନି, ଦେବୀ ଯାତ୍ରା ଥିଲା, ଆପଣମାନେ ତ ମୋର୍ ଗଲା ଭ୍ଲଗ୍ ଭିଡ଼ିଓ ଦେଖିଥିବେ। ତ ମତେ ଜଣେ ପଚରଉଥିଲେ, ମାନେ କହୁଥିଲେ ଯେ ତମର୍ ଦେବୀ ଯାତ୍ରା ଅଛି ଆର୍ ତମେ କେନ୍ତା ଆଇଁଷ୍ ଖଉଛ ବୋଲିକରି। ତ ଆଇଁଷ୍ ଖାଇବାର୍ ମତଲବ୍ କାଣା ଏ? କାଲ୍‌କେ ତ ହେ ଦେବୀ ଗୁଡ଼ି ତି ହି ଭୁଜି କରବେ ଆରୁ ଦେବୀ ଗୁଡ଼ି ତି ହି ପଟ୍ ମାରବେ, ଜାନିଛ। କାଲ୍‌କେ ବୋଇଲେ ଆଜ୍ ଯେନ୍ ଦିନ କି ଆମେ ଯଉଛୁଁ, ହେଦିନ ତିନ୍ ପଟ୍ କି କେତେ ମାରିଥିଲେ ବଲ ତ, ଆରୁ ଦେବୀକେ ଯେନ୍ଟା କି ପୂଜିଥିଲେ, ଆରୁ ସେନ ହିଁ ରାନ୍ଧି କରି ସେନ ଖାଏସନ୍ ବଲ ତ, ଦେବୀ ଗୁଡ଼ି ତି ଏଖା ଖାଏସନ୍, ଯେନ କି ଦେବୀ ଗୁଡ଼ି ଏରିଆ ତି। ଆରୁ ଇନ ତାପରେ ମୁଇଁ ଚୁଡ଼ି ପିନ୍ଧିନି, ଡ୍ରେସ୍ ପିନ୍ଧିନି, ତାପରେ କ୍ରିମ୍ ପାଉଡର୍ ଟିକେ ଘଷି ହେଇ ପକଉଛେଁ। ତ ଆମେ ଖାଇବାରେ କାଣା ଅସୁବିଧା କହ? ତ ବସ୍ ସରଲା, ଇନ ରେଡ଼ି ହେଇଗନି, ଲିପଷ୍ଟିକ୍ ପାଉଡର୍ ଧରିକରି ଆରୁ ଲଗେଇ କରି, ଆର୍ ଇଟା ଧରିଛେଁ ଯେନ୍ଟା କି ନେଇକରି ଯିମି ମୁଇଁ ଆରୁ ହେନକେ ବଲ ତ ହେଥିର୍ ଲାଗି। ତ ଚାଲନ୍ ଫେର୍ ବାହାରିସିଁ ଜଲ୍ଦି। ଚାଲନୁ ଫେର୍ ଆମେ। 1 ବଜେ ଆସ୍ବ ବୋଲିଥିଲା, ଆମେ 3 ବଜେ ପହଞ୍ଚିମୁ ବୋଲିଥିନୁ, 3 ଇନେ ବାଜଲାନ। ଦେଖୁଛ? हम जा रहे हैं गाँव शिवरात्रि देखने। ଚାଲ, ଚାଲ। ଆସ୍ଲୁ ତ ଆସ୍ଲୁ। କାହିଁ ରେ? ଘରେ ତାଲା ଦେଇକରି ଫେର୍ କାହିଁ ଯାଇଛନ୍ ସବେ? କେନ୍ ବାଟୁ ଜୁଏଣ୍ଟ ହେଇଛେ ଇଟା ଆମର୍ ମୁଡ଼ର୍ ବାଲ୍ ନାଇଁ ଦେଖୁଛ। ମୋର୍ ତ ପଇସା ନାଇଁ ହେ। ମା କସମ, ଯଦି ମୋର୍ ଆକାଉଣ୍ଟରେ ଯଦି 10 ଟଙ୍କାରୁ ଅଧିକା ଥିବା ବେଲେ। ଦେଖୁଛ, ମୋର୍ ଅଂଶିକା କେତେ ସୁନ୍ଦର। ତୋର୍ ନନା କରିଦେଲେ। ମୋରଟା ବି ତୋର୍ ନନା କରିଦେଇଛନ୍। ଆମର୍ ବେଙ୍ଗଟି। ତାର୍ ହେନ୍ତା ଖୁବ୍ ତଲେ କରିଦେଇଛେ। କେନ୍ତା କେନ୍ତା କରଛନ୍ ଯେ ବୁଆ। ମାନେ ଇ ସିଧା କର ବେଙ୍ଗଟି ଲାଗି ଇଆଡ଼େ ଟେଢ଼ କରିଦେଇଛନ୍। ଏକ, ଦୁଇ, ତିନ୍, ଚାରିଟା ବେଗ୍, ଚାରିଟା। ସେତେ ଖାଲି ମୋର ଗୁଟେ ଲୋକର କପଡ଼ା ବା, ଇମାନଙ୍କର କିଛି ବି ନାଇଁ ଆନବାର, ଫିର ବି ହେତେ ସାରା। ଆମ୍ବାପାଲ। ଜ୍ୟାକେଟ୍ ମନକେ ତମକେ ଧରାବେନି, ଜ୍ୟାକେଟ୍ ନାଇଁ ଧରଲ। ସକାଲକେ ଯିବ କି କେନ୍ତା କରବା ଯେ ତମେ ଜାନ, ମୁଇଁ ନି ଜାନେ। ରାତିରେ ପଲେଇ ଯିମୁ। ଆମର ପିଲା ଥିବା। ହଏ। ଏ, ମୁଇଁ ବି ଯିମି। ତେହିନି ତ ଦେବ ମୋର ଉପରେ ଏକା। ମୁଇଁ ବି ପଲାମି ନା, ମୁଇଁ ବି ନାଇଁ ଥାଏ। ଦୁଇଟା କେ ନାଇଁ ଝେଲି ପାରା, ମୁଇଁ ନାଇଁ ହେଲେ ନାଇଁ। ଯା ରେ, ତୋ ଦିଦି କେ ଖୁଜି ଯା, କାହିଁ ଗଲି ଯେ? ସେମାନେ ବଡ଼ ବେଟି ଯାଇଥିବେ। କେତେ ତାରିଖ କେ? ବୁଧବାର ଦିନ ଯିମୁ ବୋଲେ? ମଙ୍ଗଳବାର 4 ତାରିଖ ଅଛେ। ମଙ୍ଗଳବାର ଦିନ ତ ଏକ୍ଜାମ ଅଛି ନା, ସେଦିନ ତ ମଙ୍ଗଳବାର ଦିନ ତ ଆସବ ନା ତମେ। ଆର୍ ଖରା ତେ ମୁଇଁ ହେନୁ ଆସମି। ବାକି ଆଜି ଟିକେ ନୂଆ ନୂଆ ଦିଶୁଛେ ମୁଇଁ। କେନ୍ଦୁ ଅନା ହେଇଥିଲା କିନି ଇନ ଦେବ୍ ବସିକି ଦେଖୁଛନ୍ ଆର୍ ସିଆଡ଼େ କିନି ମଝିଆ ବାପା ଆର୍ ଆୟୁ କରି ଖାଉଛନ୍, ଜାନିଛ। ଆର୍ ସେ ଆନି ତ ଦେନୁ ଦେନୁ, ଫିର୍ ସେ ଆୟୁ ବି ସେନ ଖାଇ ଲାଗୁଥିଲା, ମୁଗଫୁଲି ଖାଉଥିଲା ସେ, ଆରୁ ମଝିଆ ବାପା କେନ୍ଦୁ ଖାଉଥିଲା। ତ ତାପରେ କିନି ଇନ ସବୁ ଶାଗ୍ ତୁନ୍ ଆମ ଘରେ ମାନେ ସଭେ କିନି ଯାଇଛନ୍ ହେ ଯେନ୍ ଆମର୍ ନୂଆ ଘର୍ ସାମ୍ନାକେ ବୋଲେ ତ ମୁଗଫୁଲି ତୁଲି ଲାଗି। ତ ଘରେ ଘର୍ ଛୁମଟା କିନି ତ ହେଥିର୍ ଲାଗି ତ ଇନ ଆମେ ସବୁ ଜିନିଷ୍ କେ ବାହାର୍ କେ ବାହାର୍ କରିଦେନୁ, ଖରାପ୍ ହେଇଯିବା ବୋଲିକରି। ତ ଇନ କେନ୍ଦୁ ଇଟା ଆନିଥିନୁ, କେନ୍ଦୁ ଦୁରା ବାଗି ଆନିଥିନୁ ବୋଲେ ତ। ବେଲେ ଦେଖ, ଆମର୍ ଇନ କାଣା ହେସି କି ସବୁ ଲୋକ୍ କିନି ସବକେ ଭାଗ୍ ବଟା କରସନ୍, ତ ହେଥିର୍ ଲାଗି ଦୁଇ ଚାରିଟା ହେଲେ ନାଇଁ ହୁଏ। ଇନ ଇଟା ସବୁ ଶାଗ୍ ତୁନ୍ ଆନିଥିନୁ ବୋଲେ ତ, ଆରୁ ସବକେ ଦୁରା ଦୁରା ବାଗି ଦେସନ୍ ବି କିନି, ହେଥିର୍ ଲାଗି ଆମେ ଟିକେ ବନେକର୍ ଦୁରା ଅଧିକା ଆନିଦେସୁଁ। କେନ୍ ଏଖଲା ବି ନାଇଁ ଖାଏ, ଆର୍ ଏଖଲା ଖାଇଲେ ଯେନ୍ ମାନେ ବି ଭାଗ୍ କରି କରି ଖାଉଥିସନ୍ କିନି, ଏଖଲା ଖାଇଲେ ଭଲ୍ ନାଇଁ ଲାଗେ। ଇନ କିରା ଗୁଟେ କେଡ଼େଟା ଥିଲା, କେଁଥି ଥିଲା ଯେ କିଜାନି, ଗାଜର୍ ଥି ସେ ଥିଲା କି ମୁନଗା ଥି ସେ ଥିଲା। ଦେଖନୁ, ଦୁଇଟା କିରା ସେଟା ବି ଏକା ସାଙ୍ଗେ ବାହାରିଛେ ରେ ବୁଆ। ତ ବସ୍ ସେଟା ଥିଲା କଥା। ଆର୍ ସବୁ ଶାଗ୍ ତୁନ୍ ମାନକେ କିନି ବାହାର୍ କେ ବାହାର୍ କରିଦେନି। ମସରୁମ୍ ବି ତିନ୍ ପ୍ୟାକେଟ୍ ଆନିଦେଇଥିଲେ, ହେଟା ବି ବାହାର୍ କେ ବାହାର୍ କରିଦେନି, ସବୁ ଖରାପ୍ ହେଇଯିବା ବେନି ଆରୁ। ଆର୍ ଇନ ମଟର୍ ଚନା ଆନିଦେଇଥିଲେ, ସାୟଦ୍ ମଟର୍ ଚନାର କିରା ହେଇଥିବା ନି କେଁ। ତ ଇନ ସବୁ ବାହାର୍ କେ ବାହାର୍ କରିଦେଇଥିସି, ଆରୁ ନାଇଁ ହେଲେ କିନି ଫେର୍ ଆସ୍ଲେ ମଝିଆ ମା ତ ରଖା ରୁଖି କରବା ନା। ଆମେ ଯିମୁ ଝୁନୁ, ମୁଇଁ ଆରୁ ଆୟୁ, ଅଂଶିକା ଆରୁ ତାର୍ ବାପା କରି। ଆମର୍ TVS ଗାଡ଼ିରେ ଜାଗା ବି ହେବା କି କେନ୍ତା ଯେ କିଜାନି। ତ ମୋର୍ ନେକ୍ସଟ ଭ୍ଲଗ୍ ଭିଡ଼ିଓ ଦେଖବ। ଆର୍ ଆମେ ଇନ ବାହାରି ସାରିଥିଲୁ ନା, ଯେନ୍ଟା କି ଆସ୍ବା ସନ୍ଧ୍ୟାରେ, ତ ଆପଣମାନେ ଦେଖବେ ସେଟା, ସେନ ଶିବରାତ୍ରିର ଭ୍ଲଗ୍ ଆସ୍ବା। ତ ବସ୍ ସେଟା ଥିଲା କଥା। ଆର୍ ଭିଡ଼ିଓ ଯଦି ଭଲ୍ ଲାଗିଛେ ତ ଗୁଟେ ଲାଇକ୍ ଜରୁର୍ ଜରୁର୍ ସେ କରିଦେବେ, ଆର୍ ପ୍ୟାରା ସା ଗୁଟେ କମେଣ୍ଟ କରବେ, ଆରୁ ସବସ୍କ୍ରାଇବ୍ କରିଦେଇଥିବେ। ଦେଖୁଛ କିନି ସିଆଡ଼େ ଝୁନୁ ରେଡ଼ି ହେଇ ନାଇଁ ସାରବାର୍ ତାଲେ। ଏଟାକେ ଆଗରୁ ଫୋନ୍ କରାହେଇଥିଲା ଯେ ରେଡ଼ି ହେବୁ ବୋଲିକରି, ଲେକିନ୍ ସେ ରେଡ଼ି ହେବାରଟା ତ ଦୂରର କଥା, ସେ କିନି ମାନେ ସବୁଦିନ୍ ହିଁ ଲେଟ୍ କରବା। ସେ ଆସ୍ଲା ପରେ ହିଁ ରେଡ଼ି ହେସି ଆର୍ ମୁଇଁ ତାର୍ ଉପରେ ରାଗ୍ ହେସି। ତ ଏ ଆଗରୁ ଆଗରୁ କହିଥିଲେ ତୁଇ ଶୁନୁ ନାଇଁ କଥାକେ ବୋଲିକରି, ସବୁ ଥର ସେ ସେନ୍ତା କରସି। ତ ସବକର୍ ପଛେ ଯାଇକରି ସେ ରେଡ଼ି ହେସି। ତ ଚାଲନ୍ ଫିର୍ ଆମେ ଯାଏସୁଁ। ନେକ୍ସଟ ଭ୍ଲଗ୍ ତକ୍ ୱେଟ୍ କରନ୍ ଆରୁ ଇ ଭିଡ଼ିଓକେ ଲାଇକ୍ କରନ୍। ବାଏ।